ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ମୁଇଁ ଜ୍ୟୋତି ଆପଣମାନକୁ ସ୍ୱାଗତ କରୁଛେଁ ଫିର୍ ଗୁଟେ ନୂଆ ଆଉ ଫ୍ରେଶ୍ ଭ୍ଲଗ୍‌କେ। ସୋ ଫ୍ରେଣ୍ଡସ୍, କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ସମସ୍ତେ ମା ସମଲେଇଙ୍କର କୃପାରୁ ବହୁତ ଭଲରେ ଥିବେ, ଖୁସିନେ ଥିବେ। ଆମେ ବି ଭଲ୍ ଅଛୁଁ, ଖୁସିନେ ଅଛୁଁ। ତ ଫ୍ରେଣ୍ଡସ୍, ଏଟା କିନି ଆଜିକା ମୁଇଁ ସିମେଇ ଉପମା ବନଉଛେଁ। ତ ଆଲୁ ଆଉ ପିଆଜ ଦେଇକରି ଖାଲି ବନଉଛେଁ ମୁଇଁ, ଆଉ ଟମାଟର ଦେଇ ଦେଇଛେଁ ଏଟା, ଆଉ ନୁନ୍ ଦେଇକରି ହଲ୍ଦି ଟିକେ ଆଉ ଗରମ ମସଲା ପାଉଡର ଟିକେ ଦେଇଦେଲି, ଆଉ ସିମେଇ ଟିକେ ଭାଜିକି ରଖିଥିଲି ତ ସେଟା ବି ଦେଇଦେଲି। ତାରପରେ ପାଏନ୍ ଦେଇଦେଲି ଆଉ ତାରପରେ ଢାପିଦେମା। ତାରପରେ ହେଇଗଲା ଦେଖୁନ୍ ମୋର୍ ସିମେଇ ଉପମାଟା। ଆଉ ପାଏନ୍ ଯଦି କିନି ଆପଣମାନେ ଠିକ୍ ଜାନିକରି ସିମେଇକେ ଦେବେ କିନି, ମସ୍ତ ପୁରା ଝାରି ଝାରି ହେଇକରି ହେସି। ତ ଦେଖୁନ୍ କେତେ ବଢ଼ିଆ ହେଇଛେ ଯେ, ପୁରା ଖିଲା ଖିଲା ସିମେଇ। ଆଉ ତାର୍ ପରେ କିନି ଟିଫିନ୍ ବନେଇ ସାରିଦେଲି, ଖାଇ ପିଇ ବି ସାରିଦେଲୁ। ଆଉ ହେଟା କିନି ମୁଇଁ ଫ୍ରିଜ୍ ନୁ ରଖିଦେଇଥିଲି ପନିପରିବା ଗୁଡ଼ା ଦୁଇ ଆଣିଥିଲି ସେରପା। ବେଲେ ହେଟା କିନି ମୁଇଁ ଭଲ୍ କରି ନା ରଖିଥାଇନ, ଇଆଡ଼େ ସିଆଡ଼େ କରି ପୁରା ଗୁଟେ ଠାନେ ଜାକି ଜୁକା କରି ରଖିଦେଇଥିଲି। ତ ଏଇଟା କିନି ଭଲ୍ କରି ମୁଇଁ ରଖିଦେମି ସାଇଜ୍ ସାଇଜ୍ କରି। ଆଉ ଏଇଟା ଫୁଲକୋବିର ଢେଣ୍ଟା ଏନ୍ତି ସେଟା ବି କାଟିକରି ମୁଇଁ ରଖ୍ସି। ଆଉ ଟିକେ ବାଗିର୍ ଝାଡ଼ିଦେଲି, କାଏଁଯେ କି ପୋକ୍ ପୋକା ଫେର୍ ଥିସି ବେଲେ କିନି ଝଡ଼ି ଯାଏସି ଟିକେ ଝାଡ଼ି କରି ରଖିଦେବ ବେଲେ। ଆଉ ଏଇଟା ଅଙ୍ଗୁର ଆଉ ସେଉ। ତ ଏଇଟା ବି କିନି ରଖିଦଉଛେଁ ସାଇଜ୍ ସାଇଜ୍ କରି। ତ ଫ୍ରେଣ୍ଡସ୍, ଆଉ ଏନୁ କିନି ଦେଖୁନ୍, ଆଜିକା ମୁଇଁ ଆପଣମାନଙ୍କୁ ଗୁଟେ ମାନେ କଢ଼େଇ ସଫା କରବାର ଗୁଟେ ଟ୍ରିକ୍‌ଟେ ବତାମି। ତ ଦେଖୁନ୍, ମୋର୍ କଢ଼େଇଟା କେତେ ପୁରା କଲା ହେଇକରି ମାନେ କେନ୍ତା କେଚକେଚା ଦିଶୁଛି ଯେ କଢ଼େଇଟା ମୋର୍। ତ ଏନୁ କିନି ମୁଇଁ ଟିକେ ବାଗିର୍ ହାରପିକ୍ ନେଇଗଲି, ଆଉ ଟିକେ ବାଗିର୍ ଏନ୍ତା 5 ମିନିଟ୍ 10 ମିନିଟ୍ ବାଗିର୍ ରଖିଦେଲି। ଆଉ ତାରପରେ କିନି ହାରପିକ୍‌ର କଲର୍‌ଟା ଆପଣମାନେ ତ ଦେଖିଲେ କେନ୍ତା ଟିକେ ଚେଞ୍ଜ ହେଇଯାଇଥିଲା। ତ ତାରପରେ କିନି ଦେଖୁନ୍, ଏଇଟା ମୁଇଁ କିନି ବ୍ରସ୍ ଯେନ୍ ନା ମାଜସୁଁ କେଁ ତାର ବାଗିର୍ଟା, ତ ହେଇଥିରେ ଏକା ଘଷି ଦଉଛେଁ, ପୁରା ଜୋର୍ ସେ ଏନ୍ତା ମାଜି ଦଉଛେଁ ଘଷି ଘଷି କରି। ତ ଦେଖୁନ୍, ପୁରା କେତେ ବଢ଼ିଆ ସାଫ୍ ହେଇଗଲା ଅଧା ଯେ। ତ ତାରପରେ କିନି ଟିକେ ଧୁଇଦେଲି, ଆଉ ତାରପରେ ଏନୁ ଗୁଟେ ଚାମୁଚଟେ ନେଇଗଲି ଦେଖୁନ୍, ଆଉ ଚାମୁଚର ସାହାଯ୍ୟ ଥି ବି ନେଇକି ଆମର କଢ଼େଇଟା ସଫା ହେଇପାରବା। ତ ଟିକେ ଟିକେ ଏନ୍ତା କୁରଲା ବାଗିର୍ କରିଦଉଛେଁ ଯେନ୍ କଲାଟା ମାନେ ସବୁ ଅଛି। ତ ଦେଖୁନ୍, କେତେ ବଢ଼ିଆ ସେ ଛାଡ଼ି ଯାଉଛି। ତ ସବୁ ନାଇଁ ଛାଡ଼ଲେ ବି କାଁ ହେଲା, ଟିକେ ହେଲେ ବି ମାନେ 90, ସରି, 100%ରୁ 90% ସିଓର ଏ, ଗ୍ୟାରେଣ୍ଟି ଏ ଛାଡ଼ିଯିବା। ତ ଦେଖୁନ୍, କେତେ ମୋର୍ କଢ଼େଇଟା କଲା ହେଇଥିଲା ଆଉ କେତେ ସଫା ହେଇଗଲା ଯେ। ତ ତାରପରେ ଫେର୍ ଟିକେ ଧୁଇଦେଲି ଆଉ ଫେର୍ ଏଇଟା ନେଇକେ ଭିମ୍ ବାର୍ ସାବୁନ୍ ଥି ଫେର୍ ଟିକେ ଏଇଟା ରେତି ଦଉଛେଁ ଭିମ୍ ବାର୍ ସାବୁନ୍ ଦେଇକରି। ତ ବହୁତ ପରିଶ୍ରମ ଲାଗୁଛେ ଟିକେ ମାନେ ରେତି ରେତି ମାଜବାର୍ ଲାଗି, ବାକି କାଁ କର୍ମା, କଷ୍ଟ କଲେ ତ କୁଷ୍ଟ ମିଲବେ। ଆଉ ଯଦି କଷ୍ଟ ନାଇଁ କରବ ବେଲେ ଫେର୍ କେନୁ ଆମେ ମାନେ ସଫା କଢ଼େଇଟା ପାଇପାର୍ମା କହ? ଟିକେ କଷ୍ଟ କରବାର୍‌କେ ପଡ଼ବା। ତାରପରେ କି ଦେଖୁନ୍, ପୁରା କଢ଼େଇଟା ଆମର୍ ସଫା ହେଇଗଲା। ତ ଭିତରଟା ତ ମୁଇଁ ସଫା ନା କରିନା, ଆଉ କେବେ ବି କିନି ମାନେ ହାରପିକ୍‌ଟା ଭିତର ସାଇଡ୍ ଆଡ଼େ ନାଇଁ ଦେବେ, ସବୁବେଲେ ବାହାର ସାଇଡ୍ ଆଡ଼େ ଦେଇକରି ହିଁ ସଫା କରବେ। କେତେବେଲେ ବି ଏନ୍ତା ମାନେ ଯେନ୍ ରାନ୍ଧସୁଁ ହେ ସାଇଡ୍ ଆଡ଼େ ହାରପିକ୍ ଦେଇକରି କେତେବେଲେ ବି ସଫା ନା କରବେ ଭୁଲ୍ ଥି ବି। ତ ହେନ୍ତା କରି ଟ୍ରାଏ କରବେ ଆପଣମାନେ ବି, ଯଦି ଆପଣମାନଙ୍କର କଢ଼େଇଟା କଲା ହେଇଯାଇଛେ ବେଲେ। ବାକି ଭିତର ସାଇଡ୍ ବିଲକୁଲ ବି ନାଇଁ ଦେବେ, ମୁଇଁ ବାର ବାର କହୁଛେଁ। ଆଉ ଦେଖୁନ୍, ଏଇଟା ତ ଆମର୍ ଲାଟ୍ରିନ୍ ବାଥରୁମ୍‌ରେ ୟୁଜ୍ କରୁଛୁଁ ଆମେ। ଆଉ ଯଦି ଫେର୍ ଭିତର ସାଇଡ୍ ଆଡ଼େ, ରାନ୍ଧଲା ସାଇଡ୍ ଆଡ଼େ ଦେବେ ବେଲେ ଫେର୍ କାଣା ହେବା, କାଣା ନାଇଁ ହେବା, କିଏ ଜାନେ ନି କେଁ। ତ କେମିକାଲ୍ ଜିନିଷ୍ ମାନେ। ତ ପ୍ଲିଜ୍ ଆପଣମାନେ କିନି ଭିତର ସାଇଡ୍ ଆଡ଼େ ଦେଇକି ସଫା ସୁତର ନାଇଁ କରବେ ନ କଢ଼େଇଟା, ବାହାର ସାଇଡ୍ ଆଡ଼େ ଯେନ୍ କଲା ହେଇଥିସି, ମାନେ ତଲ୍ ସାଇଡ୍ ଆଡ଼େ, ସେଟା ସେନୁ ଦେଇକରି ଏକା କଢ଼େଇଟା ସଫା କରବେ। ତ ଏଇଟା କିନି ଆପଣମାନଙ୍କ ସାଙ୍ଗେ କଥା ଲାଗି ସବୁ କାମ ବୁତା ମୋର୍ ସାରିଦେଲି ନ, ଏଟା ଝାଡ଼ୁ ଟିକେ କରିଦଉଛେଁ। ରନ୍ଧା ବଢ଼ା ସରିଲେ ଫେର୍ ଝାଡ଼ୁ ଟିକେ କରିଦେଲେ କିନି ସଫା ସୁତର ଲାଗ୍ସି। ସୋ ଫ୍ରେଣ୍ଡସ୍, ଆଉ ଆଜିର ଭ୍ଲଗ୍‌ଟା ଏଇଟା ନ ଥିଲା। ଆପଣମାନଙ୍କୁ କେନ୍ତା ଲାଗଲା, ପ୍ଲିଜ୍ କମେଣ୍ଟରେ ବତାବେ। ଆଉ ଯଦି ଭଲ୍ ହେଇଥିବା ବେଲେ ଲାଇକ୍ ଟିକେ କରବେ, କମେଣ୍ଟ କରବେ। ଚ୍ୟାନେଲ୍‌ରେ କେହି ନୂଆ ଅଛନ୍, ପ୍ଲିଜ୍ ଚ୍ୟାନେଲ୍‌କେ ଟିକେ ସବସ୍କ୍ରାଇବ୍ କରବେ। ଟାଟା friends, love you all, take care. ଫିର୍ ମିଲମା ଗୁଟେ ନୂଆ ଆଉ ଫ୍ରେଶ୍ ଭ୍ଲଗ୍ ଥି।